ଜୟ ମା ମାଣିକେଶ୍ୱରୀ, ଜୟ କଳାହାଣ୍ଡି। ମୁଇଁ ପିଣ୍ଟୁ ଆପଣମାନକେ ସ୍ୱାଗତ କରୁଛେଁ ପଦ୍ମ ଇନଫରମେସନ ୟୁଟ୍ୟୁବ୍ ଚ୍ୟାନେଲକେ। ଆଜ୍ଞା ମାନେ, ଆପଣମାନେ ଦେଖିଥିବେ ଥମ୍ବନେଲରେ ଯେନ୍ଟା ଦିଆହେଇଛେ, ସେଟା ହଉଛେ ରାଇଟ୍ କଥା, ଯେନ୍ଟା କି ଟାର୍ଗେଟ ମାନେ ଆସିଯାଇଛେ। ଆଉ ଇ ଭିଡିଓରେ ଆପଣମାନେ ଜାଣି ପାରବେ, ଭିଡିଓକେ ଫାଷ୍ଟରୁ ଲାଷ୍ଟ ତକ୍ ଦେଖୁଥାଉନ୍, ଯାର ଦ୍ୱାରା ଆପଣମାନେ ଜାଣି ପାରବେ କେନ୍ କ୍ୟାଟେଗୋରୀର ଟାର୍ଗେଟ ମାନେ ଆସିଯାଇଛେ। ଟାର୍ଗେଟ ତ ଆସିଛେ, ତ କାଏଁଥି ଟାର୍ଗେଟ ଆସିଛେ? ହାଫ HPର ମଟର ଆଉ ସୋଲାର, ଯେନ୍ଟା କି 13,000 ଟଙ୍କାରେ ଚାଷୀମାନେ ପାଇ ପାରୁଛନ୍। ଆଉ କେତେ ଲୋକ୍ ମତେ କମେଣ୍ଟ କରିକିନା କହିଥିଲେ ଯେ ଇ ମଟରରେ ଖାଲି ଘରର ୟୁଜ୍ ଲାଗି କରିହେବା, ଚାଷ କାମ କରି ନେଇ ହୁଏ ବୋଲି। ସେଥିର୍ ଲାଗି ବୋଲିକରି ମୁଇଁ ଇ ଭିଡିଓଟା ଆଣିଛେ। ଦେଖି ପାରୁଥିବେ ଆମର୍ ଚାଷ କେନ୍ ପ୍ରକାରେ ହେଇଛେ। ଆମେ ଯେନ୍ ପିଆଜଟା କରିଥିଲୁ, ମୁଇଁ ଆପଣମାନକେ ଭିଡିଓରେ ଦେଖେଇଥିଲି ଯେ ଆମେ 0.5 HP ମଟରରେ ଆମେ ଚାଷ କରୁଛୁଁ। କାଏଁ ଚାଷ କରୁଛୁଁ? ପିଆଜ ଚାଷ କରୁଛୁଁ ଆଜ୍ଞା। ଦେଖନ୍, ଇଟା ହଉଛେ ସେ ପିଆଜ ଚାଷ, ଯେନ୍ ପିଆଜ ଚାଷର ଆମେ ଛୋଟ ଛୋଟ ଥିଲା ବେଲେ ଆପଣକେ ଭିଡିଓ ମାଧ୍ୟମରେ ପ୍ରଚାର କରିଥିଲୁ। ପିଆଜ ଗଛ ମାନେ ତ ଆପଣମାନେ ଦେଖି ପାରୁଥିବେ। ପିଆଜ ସାଙ୍ଗେ ସାଙ୍ଗେ ଆମେ ଆର୍ ଗୁଟେ ଚାଷ କରିଥିଲୁ ଆଜ୍ଞା। ଦେଖନ୍, ମକା ଚାଷ। ମକା କେନ୍ ପ୍ରକାରେ ହେଇଛେ ଆପଣମାନେ ଦେଖି ପାରୁଥିବେ। ଛୋଟ ଛୋଟ ଥିଲା ଟାଇମରେ ମୁଇଁ ଆପଣମାନକେ ଦେଖେଇଥିଲି, କିନ୍ତୁ ଏବେ ବଡ଼ ବଡ଼ ଟିକେ ହେଇଗଲା ନା ବୋଲିକିନା ଆର୍ ଗୁଟେ ଭିଡିଓ ମାଧ୍ୟମରେ ଆମେ ପ୍ରଚାର କରୁଛୁଁ ଆଜ୍ଞା। ଦେଖନ୍, ଇଟା ମକା ସାଙ୍ଗେ ଫେର୍ ଅଛେ ଭେଣ୍ଡି ଗଛ। ଭେଣ୍ଡି ଗଛ ମାନେ ବି ଠିକ୍ ବତର ହି ଆସଲା ନା। ଆମେ ଇ ଭିଡିଓ ଆନବାର ଉଦ୍ଦେଶ୍ୟ ହେଲା ଯେ, ଯେନ୍ ମାନେ କି ଆମକେ କମେଣ୍ଟ କରିକିନା କହୁଥିଲେ ଇଟା ଘରର ୟୁଜ୍, ଘରର ୟୁଜ୍, ଘରର ୟୁଜ୍ ବୋଲିକିନା, ହେଲେ ଗୁଟେ ଚାଷରେ ଉପଯୋଗ ହେଇପାରୁଛେ ଇ ମଟର। ଦେଖନ୍, 1.5 ଏକର, 2 ଏକର ତକ୍ କେ କୌଣସି ପ୍ରୋବ୍ଲେମ ନାଇଁ ନା ଆଜ୍ଞା। ଧାନ ଚାଷ ବି ଆପଣ କରିପାରବେ, କିନ୍ତୁ ଆପଣଙ୍କର ଘରେ ନେ ଭଲ୍ ଚୁଆଁଟେ ଥିବାର ଅଛି, ସେ ଚୁଆଁରେ ପାଏନ୍ ପାଜରୁ ଥିବାର ଅଛି। ଯଦି ପାଏନ୍ ନାଇଁ ପାଜରଲା ବୋଇଲେ ଆଜ୍ଞା, ଆପଣ ହାଫ ଏକର କେ ବି ଆପଣ ପାଏନ୍ ମଡ଼େଇ ନାଇଁ ପାରନ୍। ଆଉ ଅଧା ଆଜ୍ଞା ମାନେ ଆମକେ କହେସନ୍ ଯେ ଇଟାକେ ଚୁରେଇ ନେବେ, ଚୁରେଇ ନେବେ ବୋଲିକିନା। ଚୁରେଇ ନେଲେ ବି ଆଜ୍ଞା ସରକାରର ଦେଇ ନାଇଁ ହୁଏ, କାଏଁ ଯେ କି ସେ ଫର୍ମ ନେ ଲେଖି ଦେଇଥିସି ନା ଯେ ଇଟାକେ ଚୋରି ହେଲେ ଆମର ଦେଇ ନାଇଁ ହୁଏ ବୋଲିକିନା। ତ ଇଟାକେ ଆପଣ କାଣା କରବେ? ଆପଣ ନିଜେ ଘରକେ ନେବେ ଆଜ୍ଞା, ସୋଲାର କେ ବି ନେବେ, ମଟର କେ ବି ନେବେ, ସବୁ ଜିନିଷ କେ ଆପଣ ଘରକେ ନେଇକିନା ସକାଲ ପାଇଲେ ଆର୍ ଥରେ ଆଣିକିନା ଇନେ ଲଗେଇ ପାରବେ। ଏବେ ଆମେ କଥା ହେମା ଯେନ୍ଟା କି ମେନ୍ ଇମ୍ପୋର୍ଟାଣ୍ଟ ଥିଙ୍ଗସ୍, ଯେନ୍ଟା କି ଟାର୍ଗେଟର କଥା ଆଜ୍ଞା। ଟାର୍ଗେଟ କେନ୍ ଏରିଆରେ ଆସଲା ନା? ଦେଖନ୍, ଇଟା ହଉଛେ ସେ ସୋଲାର, ଯେନ୍ ସୋଲାର କେ ମୁଇଁ ଆପଣ ମାନକେ ଦେଖେଇଥିଲି, ଆଉ ଇଟା ହଉଛେ ସେ ମଟର, ଯେନ୍ ମଟରରେ ବି ହାଫ HP ମଟରଟା ଲାଗିଛେ, ଆଉ ଇଟା ହଉଛେ ଚୁଆଁ ଆଜ୍ଞା। ଦେଖନ୍, ଇଟା 25 ଫୁଟରୁ ପାଏନ୍ ଉଠାସି। ଆମେ ପୂର୍ବରୁ ଭିଡିଓଟା ଆମେ ଆପଣ ମାନକେ ପ୍ରୋଭାଇଡ କରି ସାରିଛୁଁ ନା। ଦେଖି ପାରୁଥିବେ ଧଲା ପାଇପ୍ ମାଧ୍ୟମରେ କେତେ ଦୂରକେ ପାଏନ୍ ଯାଉଛି, ଆଉ ସେ ପାଏନ୍ଟା ସେଆଡ଼େ ପିଆଜକେ ଦିଆଯାଉଛି। ଇଟା ହଉଛେ ସେ ପାଇପ୍। ତ କେନ୍ କ୍ୟାଟେଗୋରୀର ଆସିଛେ? ST କେ ନାଇଁ ଆସବାର ଆଜ୍ଞା। ମନେ ରଖ, ST କେ ଆଉ OBC କେ ଆମର୍ ବ୍ଲକରେ ସରି ଯାଇଛେ ନା, ଯେନ୍ଟା କି ମୁଇଁ କଳାହାଣ୍ଡି ଡିଷ୍ଟ୍ରିକ୍ଟର ଗୋଲାମୁଣ୍ଡା ବ୍ଲକର କଥା ମୁଇଁ କହୁଛେଁ ଆପଣକେ। ତ ଆପଣମାନେ ବି ଜେଇ ସାର୍ ସହିତ ଯୋଗାଯୋଗ ଟିକେ କରନ୍, ଆଉ ଆପଣମାନେ ଜେଇ ସାର୍କେ ପଚରାହନ୍ ଯେ ଆମର୍ ଟାର୍ଗେଟଟା ଆସିଛି କି ନି। ଏଟା କେବଲ SC, schedule caste ମାନକର୍ ଲାଗି ଆସିଛେ ଆଜ୍ଞା, ଯେନ୍ଟା କି ହରିଜନ କାଷ୍ଟ, ହରିଜନ କାଷ୍ଟ ମାନକର୍ ଲାଗି ଆସିଯାଇଛେ ହାଫ HPର ମଟରର ଟାର୍ଗେଟଟା ଆମର୍ ଗୋଲାମୁଣ୍ଡା ବ୍ଲକରେ। ଯଦି ବି କେନ୍ SC କାଷ୍ଟର ଲୋକ୍ ଯଦି ଆପ୍ଲାଏ କରବାର୍ ଲାଗି ଚାହୁଁଛନ୍, ତ ଗୋଲାମୁଣ୍ଡା ବ୍ଲକର କୃଷି ଅଫିସରେ ଆପଣମାନେ ଯୋଗାଯୋଗ କରିପାରବେ ଆଜ୍ଞା। ଆପଣମାନେ ଇଟାକେ ଆପ୍ଲାଏ କେନ୍ତା କିନା କରବେ? ଆପ୍ଲାଏ କରବାର୍ ଲାଗି ଆମର୍ ଚ୍ୟାନେଲ ମାଧ୍ୟମରେ ଆମେ ଭିଡିଓ ଅପଲୋଡ କରିଛୁଁ। ଦେଖନ୍ ଭିଡିଓକେ ଆଉ ଆପ୍ଲାଏ କରନ୍। ଯଦି ବି ଆପ୍ଲାଏ ନାଇଁ ହଉଛେ ଅନଲାଇନ ଥ୍ରୁରୁ, ତ ଆପଣମାନେ କୃଷି ଅଫିସର ଜେଇ ଆଜ୍ଞାକେ ଯୋଗାଯୋଗ କରନ୍ ଆଉ ସେ ଆଜ୍ଞାକେ ଅଫଲାଇନ ମାଧ୍ୟମରେ କରି ମାଗନ୍ ଆଜ୍ଞା। ଅଫଲାଇନ ମାଧ୍ୟମରେ ବି ଆବେଦନଟା ହେ, ସେ ଆଜ୍ଞା ମାନେ ତାଙ୍କର ID ଥ୍ରୁରୁ ଆପଣକେ ଆପ୍ଲାଏଟା କରିଦେଇ ପାରବେ ଆଜ୍ଞା। ତ ମନେ ରଖନ୍ ଆଜ୍ଞା, ଇଟା ହଉଛେ SC caste ମାନକର୍ ଲାଗି ଆସିଛେ, ଆଉ ଯେନ୍ ST ଆଉ OBC ମାନେ ରହିଲେ, ସେମାନଙ୍କରଟା ଯଦି ଆସଲା ଟାର୍ଗେଟ ବୋଇଲେ ମୁଇଁ ଆପଣକେ ଭିଡିଓ ମାଧ୍ୟମରେ ଜଣେଇଦେବି। ତ ଆମର୍ ଚ୍ୟାନେଲକେ ସବସ୍କ୍ରାଇବ ଟିକେ କରିଦେଇଥାଉନ୍ ଆଉ ପାଖେ ଥିବା ବେଲ୍ ଆଇକନ୍କେ ଦବେଇ ଦେଇଥାଉନ୍। ତ ଭିଡିଓକେ ଇନେ ଶେଷ କର୍ମା। ଜୟ ଯବାନ, ଜୟ କିଷାନ।